ଯେ ଇନ ଡକ୍ଟର କାଁ ବୋଲୁଛନ୍, ଇ ଗୋଡ଼ ଆର୍ ଚଲବା ବୋଲୁଛନ୍ କି ନି ଚଲେ ବୋଲୁଛନ୍? ଇ କାଁ ବୋଲୁଛନ୍? ଏନ୍ତା ତ ଚାଲୁଛେ ନା ଖୁତେଇ ଖୁତେଇ। ହଁ, ହଁ। प्रभु मेरे प्रीतम। ଚାଲୁନ୍, ମୁଇଁ ଆପଣମାନଙ୍କୁ ପୁରା ଇ ସାମୁଡ଼ ଗାଁର ପ୍ରତ୍ୟେକ ଦୁଃଖ ଦର୍ଦକେ ଦେଖାବାର୍କେ ଚାହୁଁଛେଁ, ଇ ଗାଁକେ ପୁରା ଦେଖାବାର୍କେ ଚାହୁଁଛେଁ ଆପଣଙ୍କୁ ଯେ କେନ୍ତା ତାମାନେ ରହୁଛନ୍ ଗରିବ ଦୁଖୀ ଲୋକମାନେ ଯେ। ବର୍ତ୍ତମାନ ମୁଇଁ ପହଞ୍ଚି ଗଲିନ ସେ ସାମୁଡ଼ର ସେ ଆଉ ଗୁଟେ ଜାଗାକେ, ଯେନକେ ଆପଣମାନଙ୍କୁ ମୁଇଁ ଦେଖାବାର୍କେ ଚାହୁଁଥିନି, ଯେନ୍ ବଡ଼ମାକେ ତାମାନେ ବଲଦ ମାରି ଦେଇଛେ, ଆଉ ଗୋଡ଼ ଫୁଲି ଯାଇଛେ, ଏନ୍ତା ହେଇଛେ ଗୋଡ଼ ଯେ ଆପଣ ଦେଖୁନ୍। ପହଲା ବଡ଼ମାଙ୍କର ନାଁ ଗାଁ ଟିକେ ଜାନମା। କାଁ ନା ବଡ଼ମା ତମର ନାଁ? ବୁନ୍ଦା ମାଝି। ବୁନ୍ଦା ମାଝି। ମାଝି। ହଁ। ଇଟା କେନ୍ତା କେନ୍ତା କରି ହେ, ତାମାନେ ତମକେ ବଲଦ ମାରି ଦେଲା, କାଣା ଟିକେ ଯେ କହ ଗୋ। ବଳଦ ଅଉଥିନି ଗୋ, ଝାଟି କୁଟେ ଧରିକରି 12 ବଜା ଏତ୍କି ବେଲେ ଅଉଥିନି ଆରୁ କେନ୍ତା ସଜେ ଥିଲାଟା ମାରି ହଉଛେ ବଲବ କେଁ। ପଛାଡୁ ଗୋ, ଆଗାଡୁ ହେଥିଲେ ମରି ଯାଇଥିତି। ଖସରି ଦେନି, ଏତ୍କେ ତ ଛିଡ଼ି ଗଲା ନା ଗୋ, ଖଟ ନେଲେ ଆର୍ ଆନଲେ। ସେଟା ଖେତ୍କେ ଯାଇଥିଲ କେଁ? ଇଟା ଇ ଧରସା ପିପଲ ଗଛ୍। ଏ? ଝାଡ଼ା ଯାଇଥିଲା ବବା ମାନେ। ହଁ, ହଁ, ହଁ। ଝାଡ଼ା ଯାଇଥିଲା। ଆରେ ଝାଟି ଗୁଟିକେ ହାତେ ଧରିକରି ଆନୁଥିଲା। ଓଇ ଝାଟି ଦେଖ, ଲୋକ୍ ନି ଥିଲା, ଲୋକ୍ ଝାଟି ଦେଖ ନି ଆନତି। ହଏ। ଇ ଘରେ ଇଟା ତମେ ଏଖଲା ରହେସ ନ ଗୋ ବଡ଼ମା? ଆର୍ କାକେ ଆନମି ମା? ପିଲା ନି ଛୁଆ। ହଁ ତ। ନିହାତି, ତାମାନେ କାଁ କର୍ମା, ଇ ଦୁଃଖରେ ବି ଘାଏ ଘାଏ ହସବାର୍ କେ ପଡ଼ସି। ତ ନିହାତି ବଡ଼ମା, ତମର ଘର ଟିକେ ଦେଖମା, କେନ୍ତା କେନ୍ତା। ଘର ତ ଦେବ, ପଇସା ପୁସି ନି ମିଲବେ ନା କେଁ? ନିହାତି ବଡ଼ମା, ତ କେତ କଲୋନୀ ଘର ବି ନି ମିଲବାର ତାହେଲେ ଆଜ୍ ଦିନ ତକ୍ ନି କେଁ? ନି ମିଲବାର। ହଏ। କଲୋନୀ ଘର ମିଲଲେ ଆର୍ ଏନ୍ତା ଫଟା ଘରେ ଥିତେ। ହଁ ତ। ମାନି ବୁଆନି ଭେନି ବେନି। ହଏ, କାଁ କର୍ମା ଗୋ, ସେ ସରକାରୀ ବାବୁ ମାନେ ତ ଅଲଗା ଦୁନିଆରେ ଅଛନ୍। ସେମାନଙ୍କର ଆଖି ତ ଇ ଗରିବ ଲୁକର ଦୁଃଖ ଦୁର୍ଦଶା ଦିଶେନି। ତମେ ଅଛ ନା ଗୋ, ଏ ମୋର୍ ଦୁଃଖ ସୁଖର। ତ ବନ୍ଧୁମାନେ, କାଁ କର୍ମା, ବଡ଼ମାଙ୍କର ଦେଖ, ତାଙ୍କର ଯେନ୍ ତାମାନେ ଗୋଡ଼ ଯେନ୍ତା ହିସାବେ ଫୁଲିଛେ ଯେ, ଇଟା ସେ ବଲଦ ମାନେ, ଇଟା କେତେଟା ବଲଦ ଆକ୍ଚୁଆଲି ମାରିଦେଲେ ଗୋ? ଏ ଗୁଡ଼ା ଗୋ, ପଟେ ଦି ପଟ ଗୋ ମାର୍ ଲାଗଲେ ଗୋ। ଦି ପଟ ମାର୍ ଲାଗଲା କି ନର୍ଦି ପାରତି ନି ପାରନି ନା, ଦେଖି ତ ନି ପାରନି ଆର୍ କେଁ ନର୍ଦିତି। ହଁ। ସେନ ସେମାନେ ବି ମାର୍ ଲାଗିଛନ୍ ଆର୍ ତମକେ ବି ମାରିଛନ୍ ନ ବଲ। ନି କେଁ? ମାର୍ ଲାଗି ଅଛନ୍ ବଲବ କେଁ? ହଏ। ହେଲା ଲୁ। ନିହାତି। ଇ ଯେନ୍ ଇଟା ଛୋଟ କୁଡ଼ିଆ ଭଲିଆ ଘରଟେ ଦେଖୁଛନ୍, ଇ ଘରେ ଇଟା ବଡ଼ମା ରହେସନ୍। ତ ବଡ଼ମା ଘରକେ ଟିକେ ଆମେ ଢୁକି କରି ଟିକେ ଦେଖ ତ ବଡ଼ମା। ହଏ, ଘରକେ ଟିକେ। ହଁ ତ, ପୁରା ଯେ। ଇଟା ଦେଖି ପାରୁଛନ୍, ଏଖଲା ଜଣେ ରହେବାରଟା କେନ୍ତା ରହେସନ୍ ଯେ ଆପଣମାନେ ଦେଖୁନ୍ ଇଟା। ଇ ଗୁଟେ ଜାଗାରେ ହିଁ ସବୁ କାମ ହେଇଯାଏସି ନ। ଇନ ତାକର୍ ତାମାନେ ବାସନ କୁସନ ରଖା ହେଇଛେ, ଛୋଟ ଚୁଇଲଟେ ଅଛେ। ଇନ ଇଟା କାଁ କାଣା ରଖବାର୍ ଲାଗି ଟିକେ ଜାଗା ଅଛେ। ବର୍ଷା ବୁର୍ଷି ହେଲେ କେନ୍ତା ହଉଥିବେ ତ ହେଟା ଜାନିଛନ୍ ନ, ହେତେ କଥା ଆଉ କାଣା କହେମି ଆପଣମାନଙ୍କୁ। ଏତେ ସପନକୁ ରାତି କାହିଁ ନି ବଲସନ୍ କେନ। ଗରିବ ଦୁଖୀର୍ ମାନକର୍ ସତ୍ କଥା। ସବୁ ସେ ତାମାନେ ଇ ଆମର୍ ଆଦିବାସୀ ମାନକେ, ଇ ଗରିବ ଦୁଖୀ ମାନକେ ସରକାର ସବୁ ସହାୟତା ତ ଦଉଛେ, ହେଲେ ଇ ସହାୟତାଟା ଏତ୍କି ଦୂର ତକ୍ ପହୁଞ୍ଚି ନି ପାରବାର୍। ଇଟା କେନ୍ତା କଲେ ପହୁଞ୍ଚିବା ଯେ ଆପଣମାନେ ଟିକେ ବିଚାର କରୁନ୍। ଯେହେତୁ ଆମର୍ ଗାଁ ଗହଳିର ସରଲ ଲୋକମାନେ ନି ଜାନନ୍ ଯେ ଅନଲାଇନ୍ କାଣା ହେ ଆଜ୍ଞା, ସେମାନେ ନି ଜାନନ୍ କମ୍ପ୍ୟୁଟର କାଣା ହେ, ସେମାନେ ନି ଜାନନ୍ ଭତ୍ତା କେନ୍ତା କଲେ ମିଲବା ଯେ। ଆଉ ତାଙ୍କର୍ ନକେ ଆପଣକୁ ପହୁଞ୍ଚିବାର୍କେ ପଡ଼ବା, ଆପଣକୁ ଆସବାର୍କେ ପଡ଼ବା। ଆପଣ ଯଦି କହୁଛନ୍ ଯେ ଅନଲାଇନ୍ କଲେ ସବୁ ନି ହେତା କେଁ ବଲିକରି, ସେମାନେ ନି ଜାନନ୍ ଏତେ କଥା, ଏତେ ଲନ୍ଦ ଫନ୍ଦ ସେମାନକେ ଜଣା ନି ନ। ଜାନଲେ କେଁ? ଯେନ୍ତା ମତେ ଇହାଦେ ଗୁଟେ ପଦେ ତାମାନେ ମନେ ପଡ଼ିଗଲା, ଏ ମୁରୁଖ ଥିବାର୍ ତକ୍ ବନେ ଥିଲା ଗା, ଇ ହୁସିଆର ମାନକର୍ ପଛେ ପଡ଼ିକରି ଏନ୍ତା ହେଇଗଲା ନି ବଲସନ୍ କେନୁ। ତ ସେନ୍ତା କଥା ହେ ଆଜ୍ଞା। ସେମାନେ ହେଲେ ସରଲ ଲୋକମାନେ, ସେମାନକେ ଜଣା ନି ନ ଇ କମ୍ପ୍ୟୁଟର ଯୁଗ, ଇ ସେ ସବୁ ଯେନ୍ ଯୋଜନା ହଉଛେ, ତାଙ୍କର୍ ତକ୍ ନିହାତି ପହୁଞ୍ଚିବାର କଥା। ସେମାନକର୍ ପାସ୍କେ ଆପଣକୁ ଆବାର୍କେ ପଡ଼ବା, ଆପଣକୁ ଅନଲାଇନ୍ କରିଦେବାର୍କେ ପଡ଼ବା। କାଁ ହେଲେ କି ସେମାନେ ଜଣେ ଜଣେ ଏନ୍ତା ଅଛନ୍ ଯେ ଦେଖିପାରୁଛନ୍, ଇ ଅଚଲ୍ ହେଇକରି କେନ୍ ଆଡ଼କେ ଯିବେ କହୁନ୍? ତାଙ୍କର୍ ଘରେ କାଠ୍ ଖୁଟ୍ଟେ ନେଇନ ରହେବାର୍ ଲାଗି, ଏନ୍ତା କି ତାମାନେ ଧରିନନ୍ ବର୍ଷା ହେଲା ବଏଲେ ମୁଇଁ ଆପଣଙ୍କୁ ଦେଖାବାର୍ ଲାଗି ଚାହେମି ଯେ ତାମାନେ ବର୍ଷା ହେଲା ବଏଲେ ଛାନ୍ ବି ଛେଇ ନି ପାରନ୍ ନ। ତାମାନେ ଲୋକ୍ ଜନ୍ ନେହିଁ, କିହେ ନେହିଁ, କେନ୍ତା କରି ହେବା ଇଟା ସବୁ ଭଗବାନ ଜାନେ। ଇନର୍ ସରପଞ୍ଚ ଆଜ୍ଞାଙ୍କୁ ଇ ସବୁ ଦିଶୁଛେ ନି ଦିଶବାର୍, ହେଟା ତ ସେ ଏଖା ଜାନବେ, ଯେହେତୁ ସେ ବି ଲୋକ ସେବା କରବାର୍ ରେ ସରପଞ୍ଚ ହେଇଛନ୍। ସେ କାଣା କରୁଛନ୍, ଲୋକ ସେବା କରୁଛନ୍ କି ଆର୍ କାଁ ସେବା କରୁଛନ୍ ଯେ ସେଟା ତାହାକୁ ଜଣା। ତ ଭିଡିଓକେ ମୁଇଁ ଏତେରେ ରଖୁଛେଁ। ଆଉ ବି ଆଗକେ ଆଗକେ ଇ ଗାଁର ଆର୍ ବହୁତଟେ ଜିନିଷ୍ ଦେଖବାର୍କେ ପାଏମା। ଏନ୍ତା କି ଇ ଗାଁରେ ଗୁଟେ ଜାଗାରେ ଅଟୋମେଟିକ୍ ପାଏନ୍ ବାହାରୁଛେ ସବୁବେଲେ ବଲିକରି ଶୁନିଛେଁ। ଆର୍ ସବୁ କିଛି ଜାଗା ମାନକେ ଯାଇକରି ଦେଖବାର୍କେ ଚେଷ୍ଟା କର୍ମା, ଜାନବାର୍କେ ଚେଷ୍ଟା କର୍ମା। ଇ ସାମୁଡ଼ର ହିଷ୍ଟ୍ରି, ସାମୁଡ଼ର ଯେତେ ବି ତାମାନେ ସମସ୍ତଙ୍କୁ ଭେଟି କରି କଥାବାର୍ତ୍ତା ହେମା। ତ ସେତେବେଲେ ତକ୍ ମୁଇଁ ରହେନି, ଫେର୍ ଦେଖା ହେବା ଆର୍ କେ ନୂଆ ଏପିସୋଡରେ ଆପଣମାନଙ୍କର ସାଙ୍ଗେ। ତ ରହେନି, ଜୁହାର, ଜୟ ଗନ୍ଧମାର୍ଦ୍ଦନ, ଜୟ ହରିଶଙ୍କର ବାବା, ଜୟ ଆଦିବାସୀ। ତମର ପରିବାରରେ କିଏ କିଏ ଅଛ ବଡ଼ମା? ପରିବାର? ହଏ। ନି ନା ଗୋ, ମୁଇଁ ଗୁଟେ ନା ପୁଅ ଗୁଟେ ପେଇଛେଁ, ଏଇ କେନ୍ ଗାଁତି ଅଛି। ନି ହେଲେ ମୋର୍ କିହେ ନା। ହଁ, ହଁ, ହଁ। ତମେ କେଭେ ସରପଞ୍ଚ ନକେ ଯାଇଛ କେ ମତେ ଘର ଦୁଆରଟେ ଦିଅ ବଲି କରି? ନି ଯିବାର ଗୋ। ହଁ, ହଁ। କେଭେ ସରପଞ୍ଚ ଆସନ୍ ତମର ଗାଁକେ? କୁହାକୁହି କରିଛ ଆଗରୁ? ଯିବାର। ହଁ, ହଁ। ଘର କରିନି। ହଏ। ଘର କାଜେ ନି କହେବାର ଗୋ। ହଁ, ହଁ, ହଁ। ଏଇ କିର୍ କିର୍ କରି ଥିସି ନା। ହଏ। ବର୍ଷା ବୁର୍ଷି ହେଲେ କେନ୍ତା କରସ ଗୋ? ବର୍ଷା କଲେ ଏନ୍ତା ଖଟା ନା ମନ୍ଦାଇ ଥିସି। ହଁ, ହଁ, ହଁ। ଏକଲା କେନ୍ କରବ? କାର୍ ଘର ଯିବ? ହଏ। ହେ ଚୁଇଲିରେ, ତାମାନେ କାଠ ଖୁଟ କେନ୍ତା କେନ୍ତା କରସ ଫିର୍? କାଠ ଖୁଟ ଏ ଭତ୍ତା ପେଲେ ଆନି ବଲାସି। ହଁ, ହଁ, ହଁ। ଓଇ। ଭତ୍ତା କେତେ ଟଙ୍କା ମିଲସି? ଓଇ, ଟଙ୍କା 1000 ଦେଲେ, ହେରେ କାଠ ଖୁଟି ଦିଟା ଆନି ଦେସନ୍। ହଁ, ହଁ, ହଁ। ଆର୍ ଯେନ୍ ଦେଲେ ନି ଆନି ଦେବା କେଁ ଗୋ? ହଏ ତ। ପଇସା ପାଇଲେ କେନ୍ ନି ଆନି ଦେ? ହଏ। ତମକେ କେତେ ବରଷ ହେଲାନ ବଡ଼ମା? ମୁଇଁ ମୋର ବରଷ ନି ଜାନେ। ହଁ, ହଁ, ହଁ। ତମର ଆଧାର କାର୍ଡ ଅଛେ? ଆଧାର କାର୍ଡ ଅଛେ? ଆଧାର କାର୍ଡ? ହଏ, ହଏ। ଅଛି। ହଁ, ହଁ। ଯେ ଇନ ଡକ୍ଟର କାଁ ବୋଲୁଛନ୍? ଇ ଗୋଡ଼ ଆର୍ ଚଲବା ବୋଲୁଛନ୍ କି ନି ଚଲେ ବୋଲୁଛନ୍? ଇ କାଁ ବୋଲୁଛନ୍? ଏନ୍ତା ତ ଚାଲୁଛେ ନା ଖୁତେଇ ଖୁତେଇ। ହଁ, ହଁ, ହଁ। ଖୁତେଇ ଖୁତେଇ ଚାଲୁଛେ ନା। ଚାଟେ ନା। ହେନ୍ତା।